ମଣ୍ଟୁ ଛୁରିଆ କଟକିଆ, ମଣ୍ଟୁ ଛୁରିଆ କଟକିଆ। ମୁଇଁ ଡାଇରେକ୍ଟ ତାଙ୍କୁ କହିକରି କିଛି ଭ୍ୟାଲ୍ୟୁ ନାଇଁନୁ। ମୁଇଁ ଆପଣମାନଙ୍କର ସାଙ୍ଗେ, କାହିଁକି ଆପଣମାନେ ମତେ ବନେଇଛନ୍, ମୁଇଁ ଆପଣମାନଙ୍କର ସାଙ୍ଗେ କଥା ଲାଗବି ଯେ ଇ ଜିନିଷଟା କହେବାର୍ ଲୋକ୍ ହଉଛନ୍, ସେ କିଏ? ସେ ଆମର ଅଲିଉଡ ଇଣ୍ଡଷ୍ଟ୍ରିର ଲିଡର ଆନ୍ତ କି ଆମର ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଲିଡର ଆନ୍ତ, କି ସେ ମତେ ଆପଣମାନଙ୍କର ନିକେ ଆନିଥିଲେ, କି ମତେ ଆପଣମାନଙ୍କର ନୁ ଇଣ୍ଟ୍ରୋଡ୍ୟୁସ କରିଥିଲେ? ସେ କିଏ ଆନ୍ତ? ସେ ଆମର ପଶ୍ଚିମ ଓଡ଼ିଶାର କେନ୍ସି କଲାକାରକେ ଆଗକେ ବଢ଼େଇଥିଲେ କି ଆମର ଓଡ଼ିଆ ଇଣ୍ଡଷ୍ଟ୍ରିର କେନ୍ସି କଲାକାରକେ ଆଗକେ ବଢ଼େଇଥିଲେ? ସେ କିଏ ଆନ୍ତ? ମାନେ ଏଇ ଷ୍ଟେଟମେଣ୍ଟ ଦେବାର ଲୋକ୍ ସେ କିଏ ଆନ୍ତ? ସେ କହିଲେ ଯେ ପଶ୍ଚିମ ଓଡ଼ିଶାର କେନ୍ସି କଲାକାରକେ ଆମେ ଇଣ୍ଡଷ୍ଟ୍ରିକେ ଆସି ନାଇଁ ଦଉଁ କି କାମ କରି ନାଇଁ ଦଉଁ। କହେବାର ଲୋକ୍ ହଉଛନ୍ ଆଜ୍ଞା ଜନେ। ଆଜ୍ ଅଲିଉଡ ଇଣ୍ଡଷ୍ଟ୍ରିର ସବୁ ମେମ୍ବର୍ସ ମାନେ ମିଶିଥିତେ କି ଅଲିଉଡ ଇଣ୍ଡଷ୍ଟ୍ରିର ସବୁ ଯେତେ ଅର୍ଗାନାଇଜେସନ ଅଛେ, ସବୁ ମିଶିଥିତେ, ତାର ପରେ ସେ ଅର୍ଗାନାଇଜେସନ ହଉ କି ସେ ପୁରା ଅଲିଉଡ ଇଣ୍ଡଷ୍ଟ୍ରି ହଉ, ସେମାନେ ଇ ଷ୍ଟେଟମେଣ୍ଟଟା ଦେଇଥିତେ ବେଲେ ଆମେ ଆମର ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଯେତେ ଅଛୁଁ, ସମସ୍ତେ ଆମେ ବାହାରବାରଟା ଜେନୁଇନ୍ ହେ ଯେ ଆମେ ବାହାରବାର କଥା ସେ ଟାଇମରେ, ଆଉ ଆମର ହକ୍ ଅଛେ ବାହାରବାର। ଲେକିନ୍ କେନ୍ ଗୁଟେ ପର୍ସନ ଯାହାକି କି ଆମେ ଜାନି ନାଇଁ, ନା ସେ ଆମକୁ ବଢ଼ାବା ଦେଇଛନ୍, ନା କେଭେ ଆମକୁ ସପୋର୍ଟ କରିଛନ୍, ନା କେଭେ ଆମର ସବୁ ଜିନିଷକେ ଆଗକେ ବଢ଼େଇଛନ୍, ସେ ତାକୁ ଆମେ ରିପ୍ଲାଏ ଦେବାର କାଁ ଦରକାର ଅଛି ଆଜ୍ଞା? ଆଜ୍ ଦେଖୁନ୍, ଇସ୍ୟୁ ହେଇଛେ, ମନୋଜ ମିଶ୍ର ସାର୍ଙ୍କର ଇଣ୍ଟେନସନ କେବେ ନାଇଁ ଥାଇ ଯେ କେଭେ ଅଲିଉଡ ଇଣ୍ଡଷ୍ଟ୍ରି ଆଉ ସମ୍ବଲପୁରୀ ଇଣ୍ଡଷ୍ଟ୍ରି ଭାଗ ହଉ ବୋଲିକରି। ଏଛିନି ବି ମନୋଜ ମିଶ୍ର ସାର୍ଙ୍କର ବାଇଟ୍ ଶୁନୁନ୍ ଯେ ସେ କହୁଛନ୍ ଯେ ଆମେ ଅଲିଉଡ ଇଣ୍ଡଷ୍ଟ୍ରିକେ କେନ୍ତା ଓଡ଼ିଶା ବାହାରକେ ନେମା, ରାଇଟ୍? ଯଦି ମୁଇଁ ଭୁଲ କହୁଛେଁ ବେଲେ ଆପଣମାନେ ଟିକେ ସବୁ ବାଇଟ୍ ଶୁନି ପକଉନ୍ ମନୋଜ ମିଶ୍ର ସାର୍ଙ୍କର ଯେ ତାଙ୍କର ଇଣ୍ଟେନସନ କେବେ ଥିଲା କାଏଁ ଯେ ଅଲିଉଡ ଇଣ୍ଡଷ୍ଟ୍ରି ଆଉ ସମ୍ବଲପୁରୀ ଇଣ୍ଡଷ୍ଟ୍ରିକେ ଭାଗ କରବାର ଥିଲା? ନାଇଁ। ଲେକିନ୍ ଆମେ ମାନେ ତାଙ୍କର ଯେନ୍ ଇଣ୍ଟେନସନ, ତାଙ୍କର ଯେନ୍ ମୋଟିଭ ଥିଲା, ଯେନ୍ ଲଢ଼େଇ କରିଥିଲେ, ଯେ ପ୍ରଡ୍ୟୁସର ମାନେ ତାଙ୍କୁ ଯେନ୍ ବ୍ୟାନ୍ କରିଥିଲେ, ସେ ଜିନିଷ ଲଢ଼େଇ ନାଇଁ କରି କରି ଆମେ ଗୁଟେ ଡାଇଭର୍ଟ ହେଇଗଲାନ ଯେ କେନ୍ ଗୁଟେ ଲୋକଟେ ଆମକୁ ଗୁଟେ କାଣା କହେଲା। ମୁଇଁ ଟାକିଥିଲି ଆଜ୍ଞା ଯେ ମୁଇଁ କାଇଁ ଭିଡିଓ ନାଇଁ ବନଉଥି, ଯେ ମୁଇଁ ଦେଖବାର୍ କେ ଚାହୁଁଥିଲି ଯେ ସେ ଯେନ୍ ପୋଷ୍ଟ କରିଛନ୍, ସେ ପୋଷ୍ଟର କିଛି ଭ୍ୟାଲ୍ୟୁ ଅଛେ କେଁ? ମୁଇଁ ଆସଲି, ମତେ ବହୁତ ଫୋନ କଲ୍ସ ମାନେ ଆଉଛେ ଓଡ଼ିଆ ଡବିଂ ଲାଗି। ତ ମୁଇଁ ଜାନଲି ଯେ ସେ ପୋଷ୍ଟର କିଛି ଭ୍ୟାଲ୍ୟୁ ହିଁ ନାଇଁନୁ। ଆଉ ମୋର୍ ହିସାବେ ଗୁଟେ କଲାକାର ମୁହେଁ ଜବାବ ନାଇଁ ଦେଇକରି ଯଦି କଲାକାରୀରେ ଜବାବ ଦେଉଛେ ନା, ସେଟାକେ କହେସନ୍ କଲାକାର। ଆମର ସମ୍ବଲପୁରୀ କଲାକାର ମାନଙ୍କର ଭିତରେ କେନ୍ସି ବି ଆର୍ଟିଷ୍ଟ କେଭେ ନାଇଁ ଚାହେ ଯେ କାହାରି ସାଙ୍ଗେ ଏନ୍ତା ଯୁକ୍ତି ତର୍କ ହଉ ବୋଲିକରି। ଆର୍ଟିଷ୍ଟ ଚାହେସି ସବୁବେଲେ ତାର କଲାକାରୀରେ ସବକର ମୁହଁ ବନ୍ଦ କରବାର୍ ଲାଗି। ଆଜ୍ ଆପଣମାନେ ସେ କାଣା କହେଲେ, ଆଜ୍ ଆମର ପୁରା ସବୁ ମିଡିଆରେ, ସବୁ ଗ୍ରୁପରେ, ସବୁଆଡ଼େ ଛାଡ଼ି ଦେଲା। ତାରପରେ ଏନ୍ତା ମାହୋଲଟେ କ୍ରିଏଟ କରିଦେଲା ଯେ ଯୋଗେ ଜୋଜୋ ଆଉ ମଣ୍ଟୁ ଛୁରିଆ ଏଛିନି ମାଲ ଲଢ଼ଲା ଟାଇପର। ଯେ ଆମେ ଡିସିଜନ ନେଇଗଲା ଯେ ଆମେ ଓଡ଼ିଆ ଫିଲ୍ମ କେବେ ନାଇଁ କରୁ, ଓଡ଼ିଆ ଗାନା କେବେ ନାଇଁ କରୁ, କି ଆମେ ଇଣ୍ଡଷ୍ଟ୍ରିକେ କେବେ ନାଇଁ ଯାଉ। ଜିତ୍ ଆମର ହେ କି ତାଙ୍କର ହେ, ଯେ କହିଛନ୍? ସେ ତ ଚାହୁଁଛନ୍ ଯେ ଆମେ ଇନୁ କାମ ନାଇଁ କରୁ ବୋଲିକରି। ବିଚାର କରୁନ୍। ଆଉ ଇ ଟପିକ୍ କେ ନେଇକରି ମୁଇଁ ସବୁବେଲେ ଶୁନସି ଆଜ୍ଞା, ଏଇଟା ମୁଇଁ ବହୁତ ଷ୍ଟାର୍ଟିଂ ନୁ ଶୁନତେ ଯାଉଛେଁ। ମଣ୍ଟୁ ଛୁରିଆ କଟକିଆ, ମଣ୍ଟୁ ଛୁରିଆ କଟକିଆ। ଆଉ ଗୁଟେ କଥା ଆଏସି, ମଣ୍ଟୁ ଛୁରିଆ ସବୁ କଥା ଲାଗିଦେମା, ତ ମଣ୍ଟୁ ଛୁରିଆ କେନ୍ସି ପ୍ରଡକ୍ସନ ହାଉସରେ କାମ ନାଇଁ କରେ। ମୁଇଁ ଏଥିର୍ ଲାଗି ନାଇଁ କରେ ଆଜ୍ଞା ଯେ ମୁଇଁ ମୋର୍ କାମରେ ଯେତେ ଫୋକସ୍ ହେଇକରି, ଯେତେ ଟାଇମ୍ ବାହାର କରି କାମ କରି ପାରମି, ଅଲଗା ମାନେ ହେ ସବୁ ଜିନିଷଟା କରବେ ବୋଲିକରି ମୁଇଁ ବାଉଣ୍ଡ କରି ପାରମି କେଁ? ମୁଇଁ ସିଙ୍ଗର, ମୁଇଁ ଗାଇଲି ଗଲି, ସେମାନେ କେନ୍ତା ପ୍ରଡକ୍ସନ ହାଉସରେ କେନ୍ତା ସେୟାର କରବେ, ତାକର ପ୍ରଡକ୍ସନ ତାପରେ ଛାଡ଼ବେ। ତ ମୁଇଁ ସେ ଜିନିଷରେ କେବେ ଗାଇଡ୍ କରି ପାରମି କେଁ? ନାଇଁ ପାରେ ଆଜ୍ଞା। ଏତ୍କି ଫୋନ କଲ୍ସ, ଏତ୍କି ଏନ୍ତା ଆଉଛେ ଯେ ତମେ କାଏଁଜେ ନାଇଁ ବାହାରବାର, ତମେ କାଏଁଜେ ନାଇଁ ବାହାରବାର। ମୁଇଁ ମୋର୍ ଗାନା ପ୍ରମୋଟ ନାଇଁ କରବାର ଆଜ୍ଞା, ଲେକିନ୍ ହେଇ ଫୋନ କଲ୍ ଯଦି ମୋର୍ ରସିଆ ଗାନା ପହେଲା 50 ମିଲିୟନ, ଫାଷ୍ଟେଷ୍ଟ 50 ମିଲିୟନ ଭ୍ୟୁଜ, ହେ ଟାଇମରେ ବି କଲ୍ ଆଇଥିତା, କି ରାନୀଗୁରିରେ ଫାର୍ଷ୍ଟ ଓଡ଼ିଶାର ମ୍ୟୁଜିକ ଭିଡିଓ 100 ମିଲିୟନ, ହେ ଟାଇମରେ ବି ଯଦି କଲ୍ ଆଇଥିତା ବୋଇଲେ ମୁଇଁ ଆପଣମାନଙ୍କର ରେସ୍ପେକ୍ଟ କରିଥିତି। ଲେକିନ୍ ମୋର୍ ଯେତେବେଲେ ଭଲ୍ କାମରେ ଆପଣମାନେ କେତେବେଲେ ସାମିଲ ନାଇଁ ହେବେ। ଆଉ ଯେତେ ହେଟର୍ସ ମାନେ ଅଛନ୍ ନା, ସେ ଟାଇମରେ ଏଛିନି ମୋର୍ ଗୋଡ଼ ଘିଚୁଛନ୍। ଯଦି ମାଟି ଲାଗି ଏତ୍କି କରବାର ଅଛେ ନା, ଆଜ୍ ମୁଇଁ ବାହାରୁଛେଁ, ମୁଇଁ। ସମସ୍ତେ ଆଜ୍ ଯଦି ଯେ ଯେ ବାହାରବେ, ସମସ୍ତେ ବାହାରୁନ୍, ମୁଇଁ ବାହାରୁଛେଁ, ମୁଇଁ ମୋର୍ଟା କହୁଛେଁ, ମୁଇଁ ସବକର ଓପିନିଅନ ମୁଇଁ ଦେଇ ନାଇଁ ପାରେ, ମୁଇଁ ମୋର୍ ଓପିନିଅନ ଦଉଛେଁ ଯେ ମୁଇଁ ଇନଭେଷ୍ଟ କରମି, ମୁଇଁ ସେ ମୁଭିରେ ଫ୍ରି ଅଫ୍ କଷ୍ଟ କମ୍ପୋଜ କରମି, ସେ ମୁଭିରେ ଫ୍ରି ଅଫ୍ କଷ୍ଟ ଗାଇମି, ସେ ମୁଭିରେ ଫ୍ରି ଅଫ୍ କଷ୍ଟ ନାଚମି, ଦରକାର ପଡ଼ଲେ ଆଉ ବି କାମ କରମି ଫ୍ରି ଅଫ୍ କଷ୍ଟ, ଆଉ ଇନଭେଷ୍ଟ ବି କରମି। ସମସ୍ତେ ଆସୁତ୍, ଯେ ଯେ ମାଟିର୍ ଲାଗି କିଛି କରବାର୍ କେ ଚାହୁଁଛନ୍, ସମସ୍ତେ ମିଶୁତ୍, ଇନଭେଷ୍ଟ କରୁନ୍। ଆମେ କେନ୍ସି ପ୍ରଡକ୍ସନ ନା, ଇଟା ନାଇଁ କହବାର୍ ଯେ ଆମର୍ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ପ୍ରଡ୍ୟୁସର ମାନେ ନାଇଁନ, ପ୍ରଡକ୍ସନ ହାଉସ ନାଇଁନ, ଇଟା ବିଜନେସ୍ ହେଇଯିବା ଆଜ୍ଞା। ପ୍ରଡ୍ୟୁସର ମାନେ ଅଛନ୍, ପ୍ରଡକ୍ସନ ହାଉସ ଅଛେ, ଲେକିନ୍ ମୁଇଁ ନାଇଁ ଚାହବାର୍। ମୁଇଁ ଚାହୁଁଛେଁ ଯେ ଯେ ମାଟିର୍ ଲାଗି କାଣା କରବାର୍ ଲାଗି ଚାହୁଁଛନ୍, ଯେନ୍ ଯେନ୍ କଲାକାର ମାନେ, ସେମାନେ ବାହାରୁନ୍, ଇନଭେଷ୍ଟ କରୁନ୍, ତାକର୍ ଟାଇମ୍ ବି ଇନଭେଷ୍ଟ କରୁନ୍, ସ୍ପେଣ୍ଡ କରୁନ୍, ଯେ ଫ୍ରି ଅଫ୍ କଷ୍ଟରେ ତାକର୍ ଯେ ବି ଯାର ଯେନ୍ ଟ୍ୟାଲେଣ୍ଟ ଅଛେ, ସେଟା କ୍ୟାମେରାମ୍ୟାନ୍ରୁ ଯେ ଯେତେ ବି କ୍ରୁ ମେମ୍ବର ଲାଗ୍ସି ନା ଆଜ୍ଞା, ସବୁ ଯଦି ଆପଣଙ୍କର ମାଟିର୍ ଲାଗି କିଛି କରବାର୍ ଅଛେ ନା, ସବେ ଆସୁନ୍, ବାହାରୁନ୍, ଇନଭେଷ୍ଟ କରୁନ୍। ପ୍ରଫିଟ୍ର କେବେ ଚିନ୍ତା ନାଇଁ କରବେ, ପ୍ରଫିଟ୍କେ ଦେଖିକରି କେବେ ନାଇଁ ଆସବେ। ମାଟିର୍ ଲାଗି କରୁଛୁଁ, ଆଜ୍ ଏତ୍କି ଲୋକ୍ ଆମକୁ ଆଶୀର୍ବାଦ କରିଛନ୍, ଆମେ ଗୁଟେ ତାକୁ ରିଟର୍ନ ଗିଫ୍ଟ ଦେଇ ନାଇଁ ପାରୁଁ। ସବୁବେଲେ ପ୍ରଫିଟ୍, ପ୍ରଫିଟ୍। ଆଜ୍ ବାହାରୁନ୍, ଯେତେ ମାଟିର୍ ଲାଗି କେତେ ଆପଣଙ୍କର ପ୍ରେମ ଅଛେ ମାଟିର୍ ଲାଗି, ଆଜ୍ ଜନା ପଡ଼ବା। ଇନଭେଷ୍ଟ କରୁନ୍, ଫ୍ରି ଅଫ୍ କଷ୍ଟରେ କାମ କରବେ। ମୁଇଁ କହୁଛେ ଯେ ମୁଇଁ ଇନଭେଷ୍ଟ କରମି, ଫ୍ରି ଅଫ୍ କଷ୍ଟରେ କମ୍ପୋଜ କରମି, ଫ୍ରି ଅଫ୍ କଷ୍ଟରେ ମ୍ୟୁଜିକ୍ ଦେମି, ଫ୍ରି ଅଫ୍ କଷ୍ଟରେ ଗାନା ଗାଇମି, ଫ୍ରି ଅଫ୍ କଷ୍ଟରେ ନାଚମି, ଆଉ ଦରକାର ପଡ଼ଲେ ଆଉ ବି ଯଦି କାଣା କାଣା ଦରକାର ପଡ଼ବା ମୁଇଁ କରମି ଫ୍ରି ଅଫ୍ କଷ୍ଟରେ। ଆଉ ଗୁଟେ ଆଉଟପୁଟ୍ଟେ ବାହାର କରୁଁ। ଆଉ ସେ ଆଉଟପୁଟ୍ଟା ପହେଲା ଆଜ୍ଞା ଆମର୍ ନିଜର୍ ଲୋକର୍ ନୁ ଭଲ୍ ପାଇବାର ପାଉଁ, ତାର ବାଦ ଆମେ ଓଡ଼ିଶା ବାହାରକେ ନେମା। ଯେ ନିଜର୍ ଲୋକର୍ ଭଲ୍ ପାଇବାର ନାଇଁ ପାଇବେ କେନି, ସେ ବାହାରେ କାଣା ଭଲ୍ ପାଇବା? ଇଟା ମୁଇଁ କେନ୍ସି ପୂରବ, ପଶ୍ଚିମ, ଉତ୍ତର, ଦକ୍ଷିଣ ସାଙ୍ଗେ କମ୍ପିଟ୍ କରବାର୍ ଲାଗି ନାଇଁ କହବାର୍। ଇ ମୁଭିଟା ବାହାର କର୍ମା, ଆମର୍ ଷ୍ଟେଟ୍ର ଲୋକମାନଙ୍କର ଯେନ୍ତା ଭଲ୍ ପାଇବାର ପାଇପାର୍ମା ଆମେ। ଦେଖୁଁ, ଆମେ ଗୁଟେ ପ୍ରୟାସଟେ କରୁଁ, କେତେ ମାଟିର୍ ଲାଗି ଆପଣମାନଙ୍କର ଭଲ୍ ପାଇବାର ଅଛେ, ଆମେ ଇ ଭିଡିଓ ମାଧ୍ୟମରେ ଆମେ ତାହାକୁ ଦେଖାମା। ଆମର୍ ନିଜର୍ ଲୋକର୍ ଭଲ୍ ପାଇବାର ଲାଗି ବୋଲି ଆଜ୍ ଆମେ ଏତ୍କି ଆଗକେ ବଢ଼ିଛୁଁ। ଆର୍ ସେ ଜିନିଷଟା ଯଦି ଆମର୍ ନିଜର୍ ଲୋକ୍ ସପୋର୍ଟ କଲେ, କଣ୍ଟ୍ରି ବାହାରକେ ବି ଯାଇ ପାରବା ଆଜ୍ଞା, ଷ୍ଟେଟ୍ ନାଇଁ। ତ ପହେଲା ନିଜର୍ ଲୋକର୍ ଯେନ୍ ଭଲ୍ ପାଇବାର ମିଲବା, ସେ ଜିନିଷଟାକେ ଆମେ ପହେଲା ଦେଖୁଁ। ଆଉ ଆମେ ଏନ୍ତା ନିଜର୍ ନିଜର୍ ଭିତରେ ଆଜ୍ କିଏ ଗୁଟେ ବାଇଟ୍ ଦେଇଦେଲେ ମୋର୍ ନାଁରେ, ମୁଇଁ ତାହାକୁ ଆଜ୍ ବାଇଟ୍ ଦେଇଦେମି। ଇ ସବୁ ଜିନିଷ୍ ଭଲ୍ ନାଇଁ ଆଜ୍ଞା। ମାନେ ଆମେ ଲୋକ୍ ଆମକୁ ବାଛିଛନ୍, ଆମକୁ ଆଗକେ ବଢ଼ିଛନ୍, କାଏଁଥିର୍ ଲାଗି? ବାଇଟ୍ ଶୁନବାର୍ ଲାଗି? ଲୋକ୍ ମତେ ବାଛିଛନ୍ ମୋର୍ ଗାନା ଶୁନବାର୍ ଲାଗି। ଆଉ କାହାକେ ବାଛିଛନ୍ ତାକର୍ ଆଉ କେନ୍ କଲାକାରୀ ଲାଗି। ଇ ବାଇଟ୍ ଶୁନବାର୍ ଲାଗି ଆମକୁ ନାଇଁ ବାଛି ଲୋକ୍। ତାଙ୍କର୍ ଟାଇମ୍ ୱେଷ୍ଟ କାଏଁଯେ କରୁଛନ୍? ତ ମୁଇଁ ଆଉ ଥରେ ସମସ୍ତଙ୍କୁ କହୁଛେଁ, ଯିଏ ଯିଏ ମାଟିର୍ ଲାଗି କରବାର୍ ଲାଗି ଚାହୁଁଛନ୍, ମୁଇଁ କହୁଛେଁ, ମୁଇଁ ଇନଭେଷ୍ଟ କରମି, ଫ୍ରି ଅଫ୍ କଷ୍ଟରେ ସବୁ କରମି, ଟାଇମ୍ ଦେମି ପୁରା ଫ୍ରି ଅଫ୍ କଷ୍ଟରେ। ଇନଭେଷ୍ଟ ଯିଏ କରୁଛେ, ସେ କେଭେ ଆର୍ନ କରବାର୍ ବି ଇଣ୍ଟେନସନ୍ରେ ନାଇଁ ଆଇବେ। ମୁଇଁ ସେଥିଲାଗି ଏଥି ପ୍ରଡ୍ୟୁସର ମାନଙ୍କୁ ଇନଭଲଭ ନାଇଁ କରବାର୍, କାଏଁଯେ କି ପ୍ରଡ୍ୟୁସର ମାନଙ୍କର ବି ଦେଖିବେ ଯେ ପ୍ରଡ୍ୟୁସର ମାନେ ଗୁଟେ ଇନଭେଷ୍ଟ କରବେ, ଯେ ଯଦି ଆର୍ନ ନାଇଁ କଲେ ତ ସେମାନେ କାଏଁଯେ ପ୍ରଡ୍ୟୁସ କରବେ? ଲେକିନ୍ ଆମେ କଲାକାର, ଆମକୁ ଆପଣ ମାନେ କଲାକାର ବନେଇଛନ୍, ତ ଇଟା ଟାଇମ୍ ହଉଛେ ଆପଣ ମାନଙ୍କୁ ଗୁଟେ ରିଟର୍ନ ଗିଫ୍ଟ ଦେବାର୍। ଯେତେ କଲାକାର ଅଛନ୍, ଆସୁନ୍, ଇନଭେଷ୍ଟ କରୁନ୍, ଆମେ ଗୁଟେ ମୁଭିଟେ ବନାମା, ଆଉ ଆପଣ ମାନଙ୍କର ନିକେ ଆମେ ପହୁଞ୍ଚାମୁ। ଇଟା ଗୁଟେ ରିଟର୍ନ ଗିଫ୍ଟ ହିସାବେ ଗୁଟେ ଆପଣ ମାନେ ଆଶୀର୍ବାଦ କରିଛନ୍, ଇଟା ସୋଚ୍ ନାଇଁ। ଆପଣ ମାନଙ୍କର ବି ବହୁତ ଓଜନ ଅଛେ, ଗୁଟେ ଗୁଟେ ଆଶୀର୍ବାଦରେ ବହୁତ ଓଜନ ଅଛେ। ତ ଇଟା ଆମର୍ ଟାଇମ୍ ଯେ ଅଛି ଆମେ କେନ୍ତା ଆପଣ ମାନଙ୍କୁ ରିଟର୍ନ ଗିଫ୍ଟ ଦେମୁ। ଆଉ ଗୁଟେ ଚ୍ୟାନେଲରେ କଣ୍ଟେଣ୍ଟ ବନେଇ କରି ଛାଡ଼ିଦେମା, ସେଟା ଭ୍ୟୁ ହେଇଯିବା, ସେଟା ପେଟର୍ ଲାଗି ଆଜ୍ଞା, ମାଟିର୍ ଲାଗି ନୁହେଁ। ମାଟିର୍ ଲାଗି ଯଦି କରବାର୍ ଅଛେ, ଇ କାମ କରି କରି ଦେଖୁନ୍। କି ଯଦି ଏନ୍ତା ଆଉ କେନ୍ କାମ ଯଦି ହେଇପାରବା, ମୁଇଁ ନାଇଁ କହବାର୍ ଯେ ଇଟା ହି ମାଟିର୍ ଲାଗି କାମ, ଆଉ କେନ୍ କାମ ଯଦି କରିପାରମା ବେଲେ କହୁନ୍, ସେଟା କର୍ମା। ଯେନ୍ତି ପୁରା ନିଜର୍ ପେଟର୍ ଲାଗି ନାଇଁ, ପୁରା ନିଜର୍ ଅଡିଏନ୍ସ, ନିଜର୍ ମାଟିର୍ ଲାଗି ଯେନ୍ତା କାମ ହଉଥିବା। ସେଥି ସବକୁ ୱେଲକମ୍ ହେ। ମୁଇଁ ନାଇଁ କହବାର୍ ଯେ ଖାଲି ଆମର୍ ଇଣ୍ଡଷ୍ଟ୍ରିର ବୋଲିକରି, ସବୁ ଇଣ୍ଡଷ୍ଟ୍ରିର ଯେ ବି ଆସି ପାରବା, ଆସବା। ଆଉ ସବୁବେଲେ ଆପଣମାନେ ସେ ଯେନ୍ ୱାର୍ଡ କହେସନ୍, ଯେନ୍ଟା କହେସନ୍, କଟକିଆ, କଟିଆ, ସେଟା ମାନେ ଆଜ୍ଞା ଭଲସେ ଟିକେ ଭାବୁନ୍। ଆଏଜ୍ ମୁଇଁ ଇନକେ ପ୍ରୋଗ୍ରାମ ଆଏସି ଆଜ୍ଞା, ଜାନିଛନ୍? ପହେଲା ଗାନା ମୋର୍ ସମ୍ବଲପୁରିଆ ବାବୁ। ମୋର୍ ସବୁ ୟୁଟ୍ୟୁବ୍ ଭିଡିଓ ଯେତେ ବି ସେୟାର ହଉଛେ, ସବୁ ଦେଖିଦଉନ୍। ଆଉ ମତେ କାଣା ଆଉ ଟିକେ ଭଲ୍ ଲାଗ୍ସି ଜାନିଛନ୍? ଯେ ଇନର୍ ଲୋକ୍ ମାନେ ବି ସେ ଗାନା ଗାଏସନ୍। ତାଙ୍କର୍ ଦିହେଁ ଫିଲିଙ୍ଗସ୍ ନାଇଁ ନ ଆଜ୍ଞା। ପ୍ରୋବ୍ଲେମ୍ ହଉଛେ ଇ ହେଟର୍ସ ମାନେ ଯେତେ ଅଛନ୍, ଆପଣ ମାନେ ସମସ୍ତେ। ଆଏଜ୍ ମତେ ଯେନ୍ ବି ପ୍ରୋଗ୍ରାମ ନିକେ ଯାଏସି, ଯାହିଁ ଯାଏସି, ମତେ ଡିମାଣ୍ଡ କରସନ୍ ଆଜ୍ଞା ସମ୍ବଲପୁରୀ ଗାନା ଗାଇବାର୍ ଲାଗି, ଇ ଗାନା ଗ, ସେ ଗାନା ଗ ବୋଲି। କାଁ ଲାଗି ଆଜ୍ଞା? ଆପଣଙ୍କର ଛୁଆକେ ସେମାନେ ଆଶୀର୍ବାଦ କରିଛନ୍। ମୁଇଁ ନାଇଁ କହେବାର୍ ଯେ ଖାଲି ଆମର୍ ଇଣ୍ଡଷ୍ଟ୍ରିରେ ମୋର୍ ହେଟର୍ସ ଅଛନ୍ ବୋଲିକରି। ସବୁ ଇଣ୍ଡଷ୍ଟ୍ରି, ଓଡ଼ିଆ ଇଣ୍ଡଷ୍ଟ୍ରିରେ ବି ମୋର୍ ହେଟର୍ସ ମାନେ ଅଛନ୍। ସମସ୍ତଙ୍କୁ ମୁଇଁ କହୁଛେଁ। ଯେ ସମସ୍ତେ ଯିଏ ବି ହେଟ୍ କରୁଛନ୍ କି ଯାଣା ବି ଇସ୍ୟୁ ବାହାର କରୁଛନ୍ କି ମୋର୍ ଉପରେ ଯେନ୍ ଏଲିଗେସନ୍ ମାନେ ଲଗଉଛନ୍, ଜେନୁଇନ୍ ଏଲିଗେସନ୍ ମାନେ ଲଗଉନ୍, ୟା ଫିର୍ ଆପଣ ଯଦି ହେଟ୍ କରବାର୍ ହିଁ ଆପଣଙ୍କର ମୋଟିଭ୍ ଅଛେ, ହେଲେ ହେଟ୍ କରୁନ୍। ମୋର୍ ଯେନ୍ ୱେଲ୍ ୱିଶର୍ସ ଅଛନ୍, ତାଙ୍କୁ ଡାଇଭର୍ଟ ନାଇଁ କରୁନ୍। ଆପଣମାନେ ଗୁଟେ ଗୁଟେ ଭିଡିଓ ଦେଖୁଥିବେ ଆଜ୍ଞା, ଯେ ମୁଇଁ ଗୁଟେ ଲାଇନ୍ ଗାଏସି ନା, ଯେତେ ମତେ ଭଲ୍ ପାଏସନ୍ ଆମର୍ ଓଡ଼ିଆ ଇଣ୍ଡଷ୍ଟ୍ରିର ଲଭର୍ସ ମାନେ, ଯେ ଓଡ଼ିଆ ଇଣ୍ଡଷ୍ଟ୍ରିର ସପୋର୍ଟର ମାନେ, ସେମାନେ ବି ଆଜ୍ଞା ସେ ଆର ଲାଇନ୍ଟା ସେମାନେ ଗାଉଛନ୍। କେବେ ମାର୍କ କରିଛନ୍? ସେମାନଙ୍କର ଯଦି ମୋର୍ ଉପରେ ଏତ୍କି ଘୃଣା ଥିତା କି ସମ୍ବଲପୁରୀ ଉପରେ ଏତ୍କି ଘୃଣା ଥିତା, ତ ସେମାନେ ମତେ କାଁ ହେଲା ଯେ ଇନୁ ଡାକୁଛନ୍? କାଁ ହେଲା ଯେ ମୁଇଁ ଗୁଟେ ଗାନା ଗାଇଲେ ସେମାନେ ଆଉ ଗୁଟେ ଗାନା ଗାଉଛନ୍? ମୁଇଁ ଗୁଟେ ଲାଇନ୍ ଗାଇଲେ ସେମାନେ ଆଉ ଗୁଟେ ଗାନା ଗାଉଛନ୍? ତାଙ୍କର ଭଲ୍ ପାଇବାର୍ ନାଇଁନୁ। ହେଟର୍ସ ମାନଙ୍କୁ, ସ୍ପେଶାଲି ହେଟର୍ସ ମାନଙ୍କୁ ଇ ଭିଡିଓ ଆଏ ଯେ ଆପଣମାନେ ଟିକେ ବିଚାର କରୁନ୍। ମୁଇଁ ଆପଣମାନଙ୍କୁ କିଛି ଇଟା ଗାଲି ନାଇଁ ଦେବାର୍ କି ଆପଣମାନଙ୍କୁ ମୁଇଁ କନଭିନ୍ସ ନାଇଁ କରବାର୍ ଯେ ମତେ ଭଲ୍ ପାଅ ବୋଲିକରି। ମୁଇଁ ଚାହୁଁଛେଁ ଯେ ଯେନ୍ସି ଜିନିଷ୍ ଲାଗି ବି ହେଟ୍ କରୁଛନ୍ ମତେ, ଜେନୁଇନ୍ ରିଜନ୍ କେ ନେଇକରି ହେଟ୍ କରୁନ୍। ଆଏଜ୍ ନୁ ଆଏଲା ସେନ୍ତା ଗାଇଦେଲା, ଆଏଜ୍ ନୁ ଆଏଲା ସେନ୍ତା ଗାଇଦେଲା, ସେନୁ ଆଏଲା ଏନ୍ତା ଗାଇଦେଲା। ଗାଇଦେଲା କେ ନାଇଁ ଭାବୁନ୍, ସେନ ଲୋକ୍ ତାକେ ଭଲ୍ ପାଇଲେ ବୋଲି ସେ ଗାଉଛି, ସେ ଗାଇଲା ବୋଲି ଭଲ୍ ପାଉଛି ଭେଲ୍। ଆଏଜ୍ ଆପଣମାନେ ମତେ ଭଲ୍ ପାଉଛନ୍ ବୋଲି କରି ମୁଇଁ କାମ୍ କରୁଛେଁ, କାଏଲ୍ ଭଲ୍ ନାଇଁ ପାଇବେ ବେଲେ ଘରେ ବସିଥିମି ମୁଇଁ। ତ ସେନ୍ତା ଇନର୍ ଲୋକ୍ ଆପଣଙ୍କର ଛୁଆକେ, ଆପଣଙ୍କର ଇଣ୍ଡଷ୍ଟ୍ରିର ଛୁଆକେ, ଆଏଜ୍ ଓଡ଼ିଆ ଇଣ୍ଡଷ୍ଟ୍ରିର ବି ଯେତେ ଲଭର୍ସ ମାନେ ଅଛନ୍, ତାଙ୍କର ଆଶୀର୍ବାଦ ତାର୍ ଉପରେ ଅଛି। ସେମାନେ ତାହାକେ ଭଲ୍ ପାଇବାର ଦେଇଛନ୍ ବୋଲି କରି ଆଜି ଇଆଡ଼େ କାମ୍ ପାଉଛି। କି ମୁଇଁ ସେନୁ ଛାଡ଼ି କରି ଆସିକରି ଇନୁ କାମ୍ କରୁଛେ? ନାଇଁ, ସେନର୍ ଲୋକ୍ ବି ଆମର ଓଡ଼ିଆ ଇଣ୍ଡଷ୍ଟ୍ରି, ସମ୍ବଲପୁରୀ ଇଣ୍ଡଷ୍ଟ୍ରି, ସବୁ ଯେତେ ବି ସପୋର୍ଟର୍ସ ଅଛନ୍, ସମସ୍ତଙ୍କର ଆଶୀର୍ବାଦ ମୋର୍ ଉପରେ ଅଛି। ତ ଇ ଜନକର୍ ପୋଷ୍ଟ ଲାଗି ମୁଇଁ ସେ ଏତ୍କି ଯେନ୍ ମୁଇଁ କମେଇଛେଁ ମୋର୍ ଲୋକ୍, ସେଟା ଛାଡ଼ିଦେମି? ଇ ଗୁଟେ ଗୁଟେ ହେଟର୍ସ ମାନକର୍ ଲାଗି ମୁଇଁ ଛାଡ଼ିଦେମି? କାଁ ଲାଗି ଆଜ୍ଞା? ଆମେ ବାହାରୁଥିଲା ମନୋଜ ସାର୍ ଲାଗି, ସେଟା ବାହାରୁ। ସେ ମନୋଜ ମିଶ୍ର ସାର୍ କେ ଯେନ୍ ବ୍ୟାନ୍ କରାହେଇଛି, ସେ ଜିନିଷଟା କେନ୍ତା ସମାଧାନ ହେବା, ସେ ଜିନିଷଟେ ବାହାରୁ, ସେଟା ଗୁଟେ ଭଲ୍ ଜିନିଷ ଆଜ୍ଞା। ଆମେ ଯଦି ଭଲ୍ ଜିନିଷ୍ ଥି ସପୋର୍ଟ କର୍ମା ବୋଇଲେ ଭଲ୍ ଜିନିଷ୍ ହେବା, ଆଉ ଇ ସବୁ ଏନ୍ତା ଜିନିଷ୍ରେ ସପୋର୍ଟ ନାଇଁ କରୁନ୍ ଆଜ୍ଞା। ସମସ୍ତଙ୍କର ଟାଇମ୍ର ଭ୍ୟାଲ୍ୟୁ ଅଛି, ସମସ୍ତେ ବିଜି। ଇନୁ ଖାଲି ମଣ୍ଟୁ ଛୁରିଆ ବିଜି ନୁହେଁ ଗୁଟେ, ସମସ୍ତେ ବିଜି ଅଛନ୍ ସବକର୍ ଲାଇଫ୍ରେ। କାଲ୍କେ ଯଦି ଆସୋସିଏସନ୍ କି ଯଦି ବଡ଼ ମାସ୍ରେ ଯଦି କାଲ୍କେ ଯଦି ମନା କଲେ ବୋଇଲେ ଆମେ ବାହାରମା। ହେନ୍ତା ତ କେହି ନାଇଁ କହି ଆଜ୍ଞା ଇନୁ। କେନ୍ସି ଆମର ଅଲିଉଡ୍ ଇଣ୍ଡଷ୍ଟ୍ରିର ଆସୋସିଏସନ୍ କେ କହିଛେ କେଁ ପଶ୍ଚିମ ଓଡ଼ିଶାର କେନ୍ସି କଲାକାରକେ କରି ନାଇଁ ଦଉଁ ବୋଲିକରି? କି ଇନର୍ ପୁରା ଲୋକ୍ ଷ୍ଟ୍ରାଇକ୍ କରିଛନ୍ ଯେ ଆମେ ପଶ୍ଚିମ ଓଡ଼ିଶାର କରି ନାଇଁ ଦଉଁ ବୋଲିକରି? କେହି ନାଇଁ କହି। ସେ ଜଣେ କହିଦେବେ ଯେ ସେଟାକେ ଆମେ ମୁଡ଼େ ଧର୍ମା। ଗୁଟେ କଲାକାରଟେ ସବୁବେଲେ ଜବାବ ମୋର୍ ହିସାବରେ ତାର୍ କଲାକାରୀରେ ଦେଖାବାର କଥା, କଲାକାରୀରେ ଜବାବ ଦେବାର କଥା, ନାଇଁ କି ମୁହେଁ। ଆମକୁ ଲୋକ୍ ବାଛିଛନ୍ ଆମର୍ କଲାକେ ଦେଖିକରି, ନା କି ଆମର୍ ଭାଷଣବାଜି ଶୁନିକରି। ତ ଆମର୍ ଲୋକ୍ ମାନକର୍ ଯେନ୍ ସପୋର୍ଟ ଅଛେ, ମୁଇଁ ଏଛିନି ବି କହୁଛେ ଯେ ସମସ୍ତେ ଆସୁନ୍, ଯେ ଯେ ମାଟିର୍ ଲାଗି କାଣା କରବାର୍ ଲାଗି ଚାହୁଁଛନ୍, ଯେ ଯେ ନିଜର୍ ଅଡିଏନ୍ସ, ନିଜର୍ ପବ୍ଲିକ ଲାଗି ଯେ ଜାଣା କରବାର୍ ଲାଗି ଚାହୁଁଛେ, ସେ ଇନଭେଷ୍ଟ କରୁନ୍, ତାକର୍ ଟାଇମ୍ ସ୍ପେଣ୍ଡ କରୁନ୍, ଫ୍ରି ଅଫ୍ କଷ୍ଟରେ ଜାଣା ବି ତାକର୍ ଆକ୍ଟିଂ ହଉ କି ଯେନ୍ଥି ସ୍କିଲ୍ ଅଛେ, ସେ ଜିନିଷ୍ ଥି ତାକର୍ ଟାଇମ୍ ଦଉନ୍, ଆଉ ଗୁଟେ ଆଉଟପୁଟ୍ଟେ ବାହାର କରମା। କେନ୍ସି ଆଡୁ ମୁଇଁ କାହାକେ ନାଇଁ କହବାର୍, ସମସ୍ତେ ଯିଏ ବି ଆସିପାରେ, କେହି ବି ଇଥି ଇନଭଲ୍ଭ ହେଇପାରନ୍। ଯଦି ତାଙ୍କର୍ ଫ୍ୟାନ୍ ଫଲୋଅର୍ସ, ତାଙ୍କର୍ ସପୋର୍ଟର, ତାଙ୍କର୍ ୱେଲ୍ ୱିଶର୍ସ ଉପରେ ଯଦି ରେସ୍ପେକ୍ଟ ଅଛି, ତାଙ୍କୁ ଯଦି ରିଟର୍ନ ଗିଫ୍ଟ ଦେବାର ଅଛି, ରିଟର୍ନ ଗିଫ୍ଟ, ତ ଆସୁନ୍, ନିଜେ ଇନଭେଷ୍ଟ କରୁନ୍, ଆଉ ଗୁଟେ ଆଉଟପୁଟ୍ଟେ ବାହାର କର୍ମା, ଆଉ ନିଜର୍ ଫ୍ୟାନ୍ ଫଲୋଅର୍ସ, ନିଜର୍ ସପୋର୍ଟର, ସେ ଯେନର୍ ବି ହେଇଥାଉନ୍, ସେ ଯେନର୍ ବି ହେଇଥାଉନ୍ ଆଜ୍ଞା, ଇଟା ଶୁନିଥାଉନ୍। ମୁଇଁ ଖାଲି ନାଇଁ କହବାର୍ ଯେ ଆମର୍ ଲୋକକୁ ଶୁନାମା ବୋଲି, ଯେନର୍ ବି ହେଇଥାଉନ୍। ଖାଲି ମୋର୍ ଘରର୍ ଲୋକକୁ ଶୁନେଇଦେମି, ମୋର୍ ଲୋକକୁ ଦେଖେଇଦେମି, ସେଟା ହିଟ୍ କୁହା ନାଇଁ ଯାଏ। ଆମର୍ ଏରିଆରେ ଯେତେବେଲେ ଭଲ୍ ପାଇବାର୍ ପାଏମା, ତାଙ୍କର୍ ଭଲ୍ ପାଇବାର୍ ସେ ଉପରେ ପାଏମା, ବେଲେ କେନ୍ସି ଇଣ୍ଡଷ୍ଟ୍ରି ନାଇଁ ଆଜ୍ଞା, କଣ୍ଟ୍ରି ଆଗକେ ଯିବା, କଣ୍ଟ୍ରି ବାହାରକେ ଯିବା। ତ ମୁଇଁ ଯେନ୍ଟା କହିଛେଁ, ସେଟା ଆପଣମାନେ ବିଚାର କରବେ। ଆଉ ଯଦି କିଛି ଭୁଲ କହିଥିମି, ବେଲେ ମତେ ମାଫ କରବେ। ଜୁହାର, ଜୟ ମା ସମଲେଇ।